ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଆଉ ଆଜି ଦିନ ହେଲାନ ସୋମବାର, ଟାଇମ୍ ହେଲାନ 8 ବାଜିଲାନ। ମୋର୍ ପୂଜା ପାଠ ଆଜି ଟିକେ ମୁଇଁ ଜଲ୍ଦି ସାରିଛେଁ। ଏବେ କାଣା ହଉଛେ କହ ତ, ସକାଲୁ ଉଠବ କି ନାଇଁ କେଁ, 5 ବଜେରୁ ସକାଲ ପାଏଲା ବାଗି ଦିଶୁଛେ, ବେଲେ ପହଁତିଆ ହେଇଯାଉଛେ ସକାଲୁ ଉଠବାର୍, ତାପରେ ଶୁଇବାର୍କେ ମନ୍ ନାଇଁ ଲାଗ୍ବାନ। ଆର୍ ହେତେ ବେଲୁ ନିକେଁ ବହୁତ୍ ଥଣ୍ଡା ଲାଗୁଥିସି ବଟାକେ ଯେନ୍ ଯିବ, ଆଉ କୁଆଁଠ୍ ହେଲେ ତ ନାଇଁ କେଁ ଖଟ୍ଟେ ନେଇକରି ପାରିକି ଶୁଇବ ତ ଆଉ ବଢ଼ିଆ ଲାଗ୍ସି, ଲାଗତା ପୁରା। ବାକି କାଁ କରବ, ମଶା ପୁରା ହେତେ ବେଲେ ବି ପୁରା ହୁଙ୍ଗି ଦଉଥିବେ ନ। ଘାଏ ମୁଇଁ ଯାଇକିରି ବଏସି ନାଇଁ କେଁ ଚାନ୍ଦନୀ ଉପରେ ଯେ କେତେ ମଶା ପୁରା ଲଟକିଥିସନ୍। ତ ହାୱା ପବନ ତ ମସ୍ତ ମାରୁଥିଲା, ଭାବଲି କି ବର୍ଷା ହେଇଥିବା କେଁ ରାତି ବୋଲିକିରି, ନାଇଁ ବର୍ଷା ହେଇ, ଖାଲି ହାୱା ପବନ ନ ମାରିଛେ, ବାଦଲ ବାଦଲ ଯେନ୍ କରୁଥିଲାଟା। ତ ଚାଲୁନ୍, ଆଜି ହଉଛେ ଆମର୍ ମ୍ୟାରେଜ୍ ଆନିଭର୍ସରୀ ଦିନ। ଆଜି ଆମର୍ 18 ବରଷ ପୂରି କରି ନାଇଁ କେଁ ଇଟା 19 ବରଷ ଷ୍ଟାର୍ଟ ହେଲା, ଚାଲଲା। ତ ମନ୍ଦିର୍ ତ ଯେଇ ନାଇଁ ହୁଏ, ହେଥିର୍ ଲାଗି ମୁଇଁ ଘରେ ପୁରା ପୂଜା ପାଠ କରିଦେଲି। ଆଉ ପୂଜା ପାଠ ସାରିକି ଇଟା ଛୁଆମାନଙ୍କୁ ତାପରେ ଉଠେଇ ଆସିଥିଲି। ଛୁଆମାନେ କାଲି ମଦର୍ସ ଡେରେ ନାଇଁ କେଁ ପାସରି ଦେଇଥିଲେ, ତ ସେ କାଲିରଟା ମୁଇଁ ଭିଡ଼ିଓ ଆଜିକା ମୁଇଁ ଏଥିରେ ଏଡ଼୍ କରିଦେମି। ତ ଦେଖୁନ୍, ଯାହା କିଛି ହେବା ଟିକେ ରହିଛେ, ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ଆଉ କାଣା, ମୁଡ଼େ ତେଲ୍ ପୁରା ମାଖିଥିଲି ଯେ ନାଇଁ କେଁ, ନାଇଁ କହନ, ମୁଡ଼୍ ପୁରା ଏନ୍ତା ଘିଚ୍ଲା ବାଗି ଲାଗୁଥାଏ କାଲିକା। ତ ଆଜିକା ଟିକେ ଜଲ୍ଦି ମୁଇଁ ବେନି ବନା ବି ହେଇଦେଲିନ। ତେଲ୍ ମାଖିଥିବ କି ନି, ଆରେ ଦିନ ବେନି ହବ ବେଲେ ବହୁତ ବଢ଼ିଆ ଲାଗ୍ସି, ଆଉ ମତେ ତ ଭଲ୍ ଲାଗ୍ସି। ଚାଲୁନ୍, ଆଉ ଗୋଟେ ଟେନସନ୍ ଅଛି ପାଏନ୍ର। ପାଏନ୍ ତ ଦେବାର୍ ନାଇଁ, 2 ଦିନ ହେଲାନ। ଆଜି ଯଦି ଦେବା ନାଇଁ କେଁ, ଛିନ୍ଲେ ଯାଇକି ରାନ୍ଧବାର୍ ଲାଗି ପାଏନ୍ ନାଇନ କି ପିଇବାର୍ ଲାଗି ବି ପାଏନ୍ ନାଇନ। ତାପରେ ଯେ ଇଟା ଗୁଟେ ଡିଷ୍ଟର୍ବ କରସି, ଟିନ୍ରଟା କୁଲର୍। ମତେ ହେଥିର୍ ଲାଗି ଏନ୍ତା କୁଲର୍ ଏକା ଭଲ୍ ନାଇଁ ଲାଗେ। ପ୍ଲାଷ୍ଟିକର୍ ଥି ନାଇଁ କେଁ, ମୁଇଁ ବୋରିଂର ପାଏନ୍ ବି ଭରିଛେଁ, ଆନିକରି ଜୁରା ଜୁରା କରି ବୁହି ଆନିଛେଁ ଆର୍ ଭରି ଦେସିନ। ଆଉ ଇ ପାଏନ୍ ନାଇଁ କେଁ, ଇଟାକେ କଲ୍ ପାଏନ୍ ଦରକାର୍, ତ କଲ୍ ପାଏନ୍କେ ତମେ ଜୁଗିଥିବ, ପିଇବାର୍ ଖାଇବାର୍କେ ପାଏନ୍ ନାଇଁ ହେବା, ଆର୍ କୁଲର୍କେ ଫେର୍ କେତେ ପାଏନ୍ ଭରବ ହେଲେ, ତ ହେନ୍ତା ହଉଛେ। ତ ଚାଲ, ରନ୍ଧା ବଢ଼ା ସାରସି। ଆଜି ସୋମବାରଟା, ନାନୀ ଫେର୍ ଉପାସ କରିଛନ୍, ବୈଶାଖର ସୋମବାର, ତ ସେମାନେ ଫେର୍ ରନ୍ଧା ବଢ଼ା କରିବେ। ଚାଲ, ଭିଡ଼ିଓଟା ଟିକେ କଣ୍ଟିନ୍ୟୁ କରିଥାଉନ୍ ଆର୍ ଟିକେ ଭିଡ଼ିଓକେ ଫୁଲ୍ ୱାଚ୍ କରୁନ୍। ଆପଣମାନଙ୍କର ସପୋର୍ଟ ଦରକାର, ଭଲ ପାଇବା ଦରକାର। ଚାଲ। ତ ରନ୍ଧା ରୁନ୍ଧି ସରଲାନ, ରନ୍ଧା ସାରିକି ତାପରେ ମୁଇଁ ଇ କାମଟା କରସି। ତ ଏନ୍ତା କାମ୍ ମାନେ ଯେନ୍ ଥିସି ନି କେଁ, ଉପରିଆ କାମ୍, ଇଟା ମୁଇଁ ରନ୍ଧା ସରଲେ ଯାଇକିରି କରସି। ତ ଇଟା ଦେଖୁନ୍, ଦୁଇ କମଲକେ ମୁଇଁ ଇଟା ଚଉତିଛେଁ, ଆର୍ ଚଉତିମି ବି। ଗୁଟେ ଦେଖୁନ୍ ଚଉତିଛେଁ, ଆଉ ଇଟା ଗୁଟେ କର୍ପୂର ମାଲ୍ ମୁଇଁ ବାହାର୍ କରିଛେଁ, ଯେନ୍ଟା କି ଗନ୍ଧକ୍ ନାଇଁ କେଁ ହେଟା। ତ ଗୁଟେ ମାଲ୍ ଅଛି କିନି, ତ ହେଟା ମୁଇଁ ଗୁଟେ ଗୁଟେ ଛିଡ଼େଇ କରି ଏଥି ଦେଇଦେସି। ଆରୁ ପକେଟ୍ ବି ଘିନିଥିଲି, ପକେଟ୍ ବି ବଡ଼ ବଡ଼ଟା ଦୁଇ ପକେଟ୍ ଘିନିଥିଲି, ବାକି ନାଇଁ କେଁ ସେଟା ଉଡ଼ି ଗଲାନ କି କେନ୍ ଶାଢ଼ୀ ତଲେ ଥିବା କି କିଏ ଜାନେ, ସେଟା ଫାଡ଼ି କରି ନାଇଁ କେଁ ଗୁଟେ ଶାଢ଼ୀ ତଲେ ରଖିଦେଇଥିସି ଥାକ୍ ମାନଙ୍କୁ ଏନ୍ତା ଗଡରେଜ୍ ଭିତରେ, ତ ହେଥିର୍ ଲାଗି ସେଟା ଉଡ଼ି ଗଲାନ ବୋଧେ, ନାଇଁନ। ଆର୍ କେନ ପଡ଼ିଥିଲା ପଡ଼ିଥିବା, ଏତେ ଶାଢ଼ୀ ଅଲଗେଇ କରି ଆର୍ କେନ ନୁରୁଥିମି ଯେ। ତ ଏବେ ନାଇଁ କେଁ ଇ ମାଲ୍ରୁ ମୁଇଁ ଇଟା କାଢ଼ି କରି ଦେସି। ଆଉ ମାଲ୍ରଟା ବି ଟିକେ ସରଲାନ, ଟିକେ ଯଦି ମେଲା ହେଇଥିବା ଡବା ନାଇଁ କେଁ, ହେଟା ବି ଉଡ଼ୁଛେ। ଆଉ ବଢ଼ିଆ ବାସ୍ନା ବି ଦେସି। ଆଉ ଏନ୍ତା ବ୍ରସ୍ ଟାକ ଜିନିଷ୍ କିନି ତ ସଜେଇ ଟିକେ ରଖବାର୍କେ ପଡ଼୍ସି ନ। ଆଉ ଲିମ୍ ପତର୍ ବି କେତେ ଲୋକ୍ ଦେଇକି ରଖସନ୍। ଆଉ ଇଟାକେ ନାଇଁ କେଁ କଟନ୍ ଶାଢ଼ୀଟେ ଗୁରେଇ ଦେଲେ ଭଲ୍ ହେସି। ତ ମୋର୍ ବାକ୍ସେ କଟନ୍ ଶାଢ଼ୀ ଅଛି, ତ ଇଟାକେ ମୁଇଁ ନେଇକିରି କଟନ୍ ଶାଢ଼ୀରେ ଗୁରେଇ କରି ଭରମି, ବାକି ବାକ୍ସେ ଜାଗା ହେବା କି ନାଇଁ ଯେ କିଏ ଜାନେ। ଇଥର ଯେନ୍ ପାଇଛନ୍ ନାଇଁ କେଁ, ଇଟା ମାନେ ଟାବଲ୍, ଇ ଦଶାକେ ଯେନ୍ ମୋର୍ ଡ୍ରେସ୍ ଖରାପ୍ ହେଲେ ଦଶାକେ ପାଇଛନ୍ କିନି ବାପୁ ତିନିଟା ଗାମଛା ମାନେ, ତ ହେଟା ମାନେ ମୁଇଁ ନେଇକରି ଫେର୍ ଭରି ଦେଇଛେଁ। କେତେବେଲେ ଥାଉ ତ ଦରକାର୍କେ କାମ୍ ଆସ୍ବା ବୋଲିକରି। ହେ ଦିନଟା ଗୁଟେ ଅଲଗା ହେସି ଆର୍ ଅଲଗା ଦିନଟା ଗୁଟେ, ଗଙ୍ଗା ଭୁଜିଟା ଗୁଟେ ଅଲଗା ହେସି। ତ ହେଥିର୍ ଲାଗି ଯେନ୍ଟା ପୂଜା ପାଠରେ ଏନ୍ତାଟା ମାନେ ନାଇଁ ଲାଗେ ଇ ଟାବଲ୍ ମାନେ, ଦଶା ଦିନ ଟାବଲ୍ ମାନେ ଯେନ୍ତି ବି ପଡ଼ିଥିବା ନାଇଁ କେଁ, ହେଟା ମାନେ ପୂଜା ପାଠକେ ଦରକାର୍ ନାଇଁ ଆସେ। ତ ହେଥିର୍ ଲାଗି ହେନ୍ତା ବଲସନ୍, ହେଥିର୍ ଲାଗି ମୁଇଁ ହେଟାକେ ଅଲଗା ରଖିଦେଇଛେଁ। ଆଉ ଯେନ୍ଟା ମୋର୍ ମା ଦେସନ୍, ମୋର୍ ମାମୁଁ ଘରେ ଦେସନ୍, ହେଟା ମାନେ ମୁଇଁ ଅଲଗା ରଖିଛେଁ, କେତେବେଲେ ପୂଜା ପାଠ କଲେ ବାହାର୍ ବି କରି ପାରମି ବୋଲିକରି। ଆଉ ଇଟା ଦେଖୁନ୍, ତାର୍ କୋଟ୍ ମାନେ ସବୁ, ଇଟାକେ ବି ମୁଇଁ ନେଇକରି ବାକସ୍ରେ ଭରମି। ଆଉ ଇନେ ନାଇଁ କେଁ, ମଦର୍ସ ଡେର କାଲି ଗୁଟେ ଭିଡ଼ିଓ ମୁଇଁ କରିଥିଲି, ବାକି ସେ ଭିଡ଼ିଓ ନାଇଁନ। କାଁ ହେଲା କି ମୋର୍ ଷ୍ଟୋରେଜ୍ ପୁରା ଫୁଲ୍ ହେଇଗଲାନ, ସେ ବିହା ଦିନ ପୁରା ଅଛି କିନି, କ୍ଲିୟର୍ ନାଇଁ କରବାର୍, ତ ହେଥିର୍ ଲାଗି ଆଜିକା ପୁରା ପିକ୍ ହେଇଗଲା। ତ ମୁଇଁ ଏଇଟା କ୍ଲିୟର୍ କଲି, ତାପରେ ଯାଇକି କହିଛେଁ, ତ ସେଟା ବି ଉଡ଼ିଗଲା, କାଏଁ ସେ ଭିଡ଼ିଓ ନାଇଁ ପାଇଲିନ। ତ ଏଇଟା ଦେଖୁନ୍, ବାକସ୍ରେ ସବୁ ସାମାନ ଅଲଗେଇ କରି ଫେର୍ ବାକସ୍ରେ ମତେ ଭରବାର୍ ଅଛେ। ଆଉ ଇ ଭିତରକେ ଆସ୍ଲା କେ ନାଇଁ କେଁ, ବାପରେ ରେ, ଧାନ୍ ଯେନ୍ତା ଝାଞ୍ଚି ନାଇଁ ଦେସନ୍, ହେନ୍ତା ପୁରା। ତ ଡବା ଘର୍ ମାନେ ଥିସି ନ ଗୁଟେ ଗୁଟେ ଖରା ମାସେ, ଏନ୍ତା ଗୁମ୍ ଗୁମ୍ ଥିବା ଯେ ନା କହନ। ତ ହେନ୍ତା ଲାଗୁଛେ ଭିତରକେ ଆସ୍ଲା କି। କାଁ ହେଲା ଯେ କହ ତ, ଏଇଟା ଖାଲି କବାଟ୍ ଦିଆ ହେଇଛେ ନ ସବୁବେଲେ। ମୁଇଁ ଯେତେବେଲେ ଆସ୍ଲେ କବାଟ୍ ମେଲା କରିସି, ବାହ୍ନି ବୁହ୍ନା କି ଚାଉଲ୍ ଚୁଲା ନେଇ ଆସ୍ଲେ। ବାକି ଯେ ଆସ୍ଲେ, ମୁଇଁ ଯାଇଥିମି କି ନାଇଁ ଯାଇଥିମି ନା, ସାଙ୍ଗେ କବାଟ୍ଟା ଖାପି ଦେସନ୍। ତ ମୁଇଁ କହେସିଁ ଘରକେ କିଏ ଯାଉଛେ, ମେଲା ହେଇଥାଉ ଯେ ଟିକେ ହାବା ପବନ୍ ହେଲେ ଢୁକବା ବଲସି। ବାକି କାଁ କର୍ମା କହ, ପାଞ୍ଚ ଲୁକିଆ ଘର୍ ଯେନ୍ଟା ନିକେ ହେନ୍ତା ନ ହେସି, ଖାପି ଦେସନ୍। ତ ଯେତେବେଲେ ହେନ୍ ଢୁକିଛେ ମୁଇଁ ନିକେ ପୁରା ଗମ୍ ଗମେଇ ଯାଉଛେ। ତ ଇଟା ଦେଖୁନ୍, କଟନ୍ ଶାଢ଼ୀ ଅଛେ ମୋର୍। କଟନ୍ ଶାଢ଼ୀଟା ଏଥି ଏକା ମୁଇଁ ପକେଇ ଦେଇଥିସି ନ। କଟନ୍ ଶାଢ଼ୀ ବି ଯେନ୍ତା ଯେନ୍ ଗୁଟେ ବାସ୍ନା ନାଇଁ ଆସେ କାଁ ଥୁଆ, ତ ହେନ୍ତା ବି ନାଇଁ ବାସ୍ବା। କାଏଁଥିର୍ ଲାଗି ଏଥି ମୁଇଁ ବନ୍ଧକ ଦଉଛେଁ କିନି, ତ ବାକସ୍ ଖୁଲୁନ୍ ସାର୍କି ମୋର୍ ବାକସ୍ର ପୁରା ବାସ୍ନା ଚଟି ଯାଉଛେ। ତ ଇଟା ଦେଖୁନ୍, ଏନ୍ତା କରି ମୁଇଁ ସଜ୍ ବତର୍ କରିକି ରଖୁଛେଁ। ଆଉ ଜାଗା ନାଇଁ ହେବାର୍ ନ ହେଥିରେ, ପେକ୍ ହେଇଛେ, ଟାଡ଼ି ହେଲା ପୁରା ବାକସ୍, ତ ଭାଙ୍ଗି ଗଲେ ଫେର୍ ଗଲା ତାର୍ କବ୍ଜାଟା। ତ ଚାଲୁନ୍, ଭରି ସାର୍ସି। କମଲ୍କେ ଭରି ଭୁରା ଦେଲି। ଆଉ ବାପରେ, ଏତେ ଗରମ୍ ଲାଗୁଛେ ନାଇଁ କହନ ଭିତରେ। ଆଉ ଭିତରେ ପଙ୍ଖା ବି ନାଇଁ ଚଲବାର୍, କାଁ ହେଇଛେ କି ଜାନେ, ବିଜଲି ଯେନ୍ ମାରଲା କାଁ ସେ ଘଡ଼ଘଡ଼ି କି ହେଟା ଖରାପ୍ ହେଇଯାଇଛେ ବାଗିର୍ ଲାଗୁଛେ। ତ ମୁଇଁ ଭରି ଭୁରା ଦେଲି, ଅଧା ସାମାନ୍ ପୁରା ଖାଲି ହେଇଗଲାନ, ଫିର୍ ବି ନାଇଁ କାଁ ଏଇଟା ମାନେ ଅଛେ। ଦେଖୁନ୍, ଥାକଟା ସବୁ ଆଇରନ୍ ମାଲାଟା ମାନେ ଅଛେ ବୋଇଲେ ଗଡରେଜରେ ନାଇଁ ଭରବାନ। ଗଡରେଜ୍ ଖୁଲି ଖୁଲା କରି ନାଇଁ କାଁ ଟିକେ ତାର୍ କବାଟ୍ ସେନ୍ତା ହେଲାନ କିନି, ତ ହେଥିର୍ ଲାଗି ନାଇଁ ଭରବାନ। ଯେନ୍ଟା ପିନ୍ଧୁଛନ୍ ନାଇଁ କାଁ, ହେଟାକେ ମୁଇଁ ଇନେ ଏକା ଆଇରନ୍ ମାରିକି ରଖି ଦଉଛେଁ। ଛୁଆମାନଙ୍କର ସ୍କୁଲ୍ ଡ୍ରେସ୍ ମାନେ ବି ରଖିଦେସି ଯେତେବେଲେ ସ୍କୁଲ୍ ଯାଏସନ୍। ତ ଚାଲୁନ୍, ଆଜିକା ମୁଇଁ ଆପଣଙ୍କର ସେୟାର କରିମି କତ୍ରି ବନାବାଟା। ତ ତରବୁଜ୍ କାଟିଛନ୍ କିନି, ତ ହେଥିରୁ ମୁଇଁ ଆପଣମାନଙ୍କୁ ଦେଖାମି। ବାକି ହେଟା ଫେର୍ ଶୁଖା ଶୁଖି କଲେ ଯାଇକି ଟିକେ ଭଲ୍ ହେସି। ତ ହେଟା କରି ହେବା କି ନାଇଁ କି ଜାନିଛେ, ବାକି ଯେତେ ଦୂର୍ ହେବା ମୁଇଁ ଆପଣମାନଙ୍କୁ ସେୟାର କରୁଛେଁ। ଶୁଖାବାଟା ତ କାଲ୍କି ପରଦିନ୍କେ ଯାଇକି ଦେଖବାର୍କେ ପାଇବେ। ଯଦି ହେବା ତ ଫେର୍ ବର୍ଷା ବୁର୍ଷି କରୁଛେ, ଉଡ଼େଇ ଉଡ଼ା ନେଇ ଦେଇଥିଲେ ଗଲା, ମାହାଲିଆ ହେଇଯିବା। ଦେଖୁନ୍, କାଣା କାଣା କେତେ ଟିଫିନ୍ ଦେଖୁନ୍ ରଖିଛେଁ, ଛୁଆମାନେ ସ୍କୁଲ୍ ନେଲା ଟିଫିନ୍। ତ ଚାଲୁନ୍, ଇହାଚିନି ଖୁଆପିଆ ସରୁ ସମସ୍ତଙ୍କର, ତାପରେ ଯାଇକି କର୍ମା। ଆଉ ସୁସ୍ତା କଲେ ନିକା ଭଲ୍ ହେସି, ଯେନ୍ ଜିନିଷ୍ ବି ହଉ। ଆଉ ଯେନ୍ ଗରମ୍ ହଉଛେ ଯେ କାଣା ହେଲେ କର୍ମି ବଲବ, ରନ୍ଧା ବଢ଼ା କରୁନ୍ କରୁନ୍ ନିକା ପୁରା ଝାଲ୍ ଝୁଲା ଥିବି ଯାଉଛେ। ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ତ ଖୁରୀକେ ଟିକେ ଇଗ୍ନୋର କରବେ। ଦେଖୁଛନ୍, ଖୁରୀ ତ କେନ୍ ଦିନ ଚାହା, କେନ୍ ଦିନ ଗୁରସ୍ ବସିକରି ହେନ୍ତା ଅବସ୍ଥା ହେଇଛେ। ତ ହେଟାକେ ବ୍ୟବହାର୍ ନାଇଁ କରବାର୍ ନ, ଖୁଆପିଆ ନାଇଁ କରବାର୍, ଅଲଗା ରଖା ହେଇଥିସି, କେନା ଟିକେ ଗରମ୍ କଲେ କରାହେସି। ତ ଏଇଟା ଦେଖୁନ୍, ତରଭୁଜର ଯେନ୍ ଥିସି ନାଇଁ କେଁ, ଛାଲି ପାଖେ ଲାଗିକରି ଧଲାଟା, ହେଟା କଟା ହେଇଛେ, ଧଲା ଅଂଶଟା। ତାର୍ ଲାଲ୍ଟା ତ ଖାଇଦେଲେନ, ବାକି ଧଲାଟା ସିଝିକରି କଢ଼ା ହେଇଛେ। ଆଉ କାଁ ହେଲା କି ମୋର୍ ଷ୍ଟୋରେଜ୍ ଫୁଲ୍ ହେଇଯାଇଥିଲା, ତ ହେଥିର୍ ଲାଗି ମୋର୍ ଭିଡ଼ିଓ ବି ନାଇଁ ହେଲାନ। ଆଉ ଏଇଟା ଦେଖୁନ୍, ଚିନି 2 ଚାମଚ ଦେଇକରି ସିଝାଲା ଟିକେ ଆମେ ପାଗ୍ମି, ବନାମା ଏଇଟା। କତ୍ରି ବନାମା। ଦେଖୁନ୍, କେତେ ବଢ଼ିଆ ସେ ତାମାନେ ହେବା ଯେ। ଆଉ ଏଟାକେ ଟିକେ ଶୁଖାବାର୍ ତକ୍ ନାଇଁ ହୁଏ, ବେଲେ ଆଜ୍ ଯେନ୍ ଦିନଟା ସେ ଦିନେ ମୁଇଁ ଭିଡ଼ିଓ ଦଉଛେଁ କିନି, ତ ହେଥିର୍ ଲାଗି ଟିକେ ନାଇଁ ହେଇପାରବା। ଶୁଖାଲା ବେଲକେ କି ଜାନେ କେନ୍ତା ହେଇଥିବା ଯାଇକରି, ହାବା ପବନ ମାରୁଛେ, ଉଡ଼ି ଉଡ଼ା ଗଲେ ଗଲା ବେକାର୍ ହେଇ। ବାକି ଟିକେ ଶୁଖେଇକରି ଖରାରେ ରଖଲେ ନିକେ ବହୁତ୍ ବଢ଼ିଆ ହେସି। ଆଉ ଏଟାକେ ଖରାରେ ଶୁଖେଇକରି କଲର୍ ଦେବ ବୋଲେ ବି ଭଲ୍ ହେସି ବୋଲଥାନ୍। ବାକି ଆମେ କାଁ କଲୁ କି ଏଟାକେ ଅଲଗେଇ ଦେଲୁ, ଏନ୍ତା ପାଗି ହେଇଗଲା, ତାପରେ ଆମେ କଲର୍ ଦେଇଛୁଁ। ତ ଦେଖୁନ୍, ପୁରା ସିଝିଗଲାନ। ବେଶୀ ସିଝାଲେ ବି ଭଲ୍ ନାଇଁ ଲାଗେ, ଟିକେ ତାର୍ ସେ ଟାଣ୍ ଅଂଶଟା ଥିଲେ ଯାଇକରି ଭଲ୍ ଲାଗ୍ବା। ଟିକେ କୁରୁମ୍ କୁରୁମ୍ କରୁଥିବା ବେଲେ କି ଟିକେ ଦେଖିବେ ତ ଖାଇଲେ କେନ୍ତା ଲାଗ୍ସି। ତ ହେନ୍ତା ଲାଗୁଥିଲେ ଯାଇକରି ଭଲ୍ ଲାଗ୍ବା। ଆଉ ବେଶୀ ବିଲି ଗଲେ କାଁ ଲାଗ୍ବା କହ? ବିଲି ଗଲେ ଜିନିଷ୍ ଆଉ ଭଲ୍ ନାଇଁ ଲାଗେନ। ତ ଇଟା ନ ଯେନ୍ ବନାମା କତ୍ରିଟା, ତ ଏଇଟା ଦେଖୁନ୍, ଦେଇଦେଇଛେଁ କଲର୍ ଟିକିଏ। ତ ପୁରା ନିକେ ସେନ୍ତା କଲର୍ ଥିଲା, ଅରେଞ୍ଜ କଲର୍ ବାଗିଟା ହେନ୍ତାଟା ବି ଥିଲା, ଏଇଟା ରେଡ଼୍ କଲର୍ ବି ଥିଲା। ଆଉ ଗ୍ରୀନ୍ କଲର୍ ବି ଥିଲା। ତ ସବୁ କଲର୍ ଟିକେ ଦେଇଥିଲେ ନିକେଁ ବଢ଼ିଆ ହେଇଥିତା। ବାକି କାଁ କରବ, ଅଧା ଅଧା କରି ସବୁକେ ମେଶାବାର୍କେ ପଡ଼୍ସି। ତ ହେଥିର୍ ଲାଗି ନିକେଁ ଏଟାକେ ଶୁଖେଇ ଦେଇଥିଲେ ଆଉ ପଛେ କଲର୍ ଦେଇଥିଲେ ଭଲ୍ ହେଇଥିତା, ସବୁ କଲର୍ ହେଇଯାଇଥିତା। ତ ଦେଖୁନ୍, କେତେ ସୁନ୍ଦର୍ ହେଇକିରି ହେଲା କତ୍ରିଟା। ଆଉ ଛୁଆମାନେ କହନ, ଏଟାକେ ଦେଖିକିରି ଆଉ ଉସତ୍ ହେଇଗଲେନ ଖାଇବାର୍କେ। ତ ଚାଲୁନ୍, ମୋର୍ ଫେର୍ ରନ୍ଧାବଢ଼ା ମୁଇଁ ଷ୍ଟାର୍ଟ କରସି। ଆଜ୍ ହେଲାନ ସନ୍ଧ୍ୟା ଟାଇମ୍, ପୁରା 6:30 ବାଜିଲାନ। ଆଉ ଏତେବେଲେ ମୋର୍ ଭିଡ଼ିଓକେ ମୁଇଁ ଏଣ୍ଡ କରସି। କାଣା କାଣା ମାନେ ଖର୍ ଖାର୍ କରୁଛେଁ ଯେ ଡର୍ ଲାଗୁଛେ, ସାପ୍ ସୁପା କାଁ ବୋଲିକରି। ପାଏନ୍ ଟିକେ ଟିକେ ପଡୁଛେ କିନି, ବେଙ୍ଗ୍ ମାନେ ବି ଡେଗୁଛନ୍, ତ ହେଥିର୍ ଲାଗି। ଆଜି ହଂସମାନଙ୍କୁ ଭାତ୍ ବି ନାଇଁ ଦେଇଥାଇ। ଦେଖୁନ୍, ଇହାଚିନି ମୁଇଁ ଭାତ୍ ଦେଲି। ମୁଇଁ ଯେତେବେଲେ ବାରି ଆଡ଼କେ ଆସ୍ଲି ନିକେଁ, ଇହାଚିନି ରୁଟି କରି ସାର୍ଲି, ବୋଲେ ତରକାରୀ ବି ବସେଇ ସାର୍ଲିନ, ରନ୍ଧାବଢ଼ା ପୁରା ସରିଗଲାନ। ବଢ଼ାଟା ନାଇଁ ସରବାର୍, ରନ୍ଧାଟା ସରିଛେ। ତ ଇହାଚିନି ଯେତେବେଲେ ମୁଇଁ ଆସ୍ଲି ନିକେଁ, ଇଏ ନିକେଁ ପୁରା ଧାଇଁ ଗଲା ପାଖ୍କେ, ତ ଭାବ୍ଲି କି ଭାତ୍ ନାଇଁ ଦେବାର୍ ତାଲି ବୋଲିକରି, ଭୁକେ ଏନ୍ତା ହଉଛେ ବୋଲି। ଦେଖୁନ୍, ଭାତ୍ ଦେଲେ କେତେ ସୁନ୍ଦର୍ ସେ ଖୁଆପିଆ କରୁଛେ। ଆଉ ସବୁ ହଂସ ଦେଖୁନ୍ ଢୁକି ଗଲେନ, ସେମାନେ ଆଜ୍ଞା ବେଲ୍ ବୁଲ୍ଲେ କି ଢୁକି ଯାଏସନ୍। ତ ଚାଲୁନ୍, ଦେଖୁନ୍ ଆର୍ କେନ୍ତା ମେଘ ଢାପିଛେ ଯେ ଚାରିଆଡ଼ୁ ଏନ୍ତା ହଉଛେ। ଆର୍ 2-2:30 ବାଜିଲେ ନିକେଁ ପୁରା ଢାପି ଦଉଛେ ଆର୍ ହାବା ପବନ ଜୋର୍ ସେ ମାରୁଛେ। ଭାବବ କି ନାଇଁ କାଁ ରାତି ପୁରା ଗୁଟେ ଅଛରା ବର୍ଷା ହେଇଦେବା କାଁ ବୋଲିକିରି। ବାକି ଛୁଚାଟା, ସକାଲ ପାଖେ ଦେଖଲାକେ ସବୁଆଡ଼େ ପୁରା ସୁଖା ଠୁଣ ନେଇଛେ। ଦେଖୁଛନ୍ କାଁ, ଆମର୍ ଗଛ୍ ମାନେ ବି ସବୁ ମରିଗଲାନ। ପାଏନ୍ ଦଉଛୁଁ ହେ ଶାଗ୍ରେ, ନହେଲେ ଶାଗ୍ ରନ୍ଧେ ଲେଖାନ୍ ବାହାରୁଛେ। ତ ଚାଲୁନ୍, ଆଜି ଭିଡିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ। ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ, ସପୋର୍ଟ ବି ଟିକେ କରିବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ଟିକେ ସେୟାର କରିବେ। ତ ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।